ସମିଆ ଥିଲା ରାତିର୍ 12। ତିନ୍ଟା ସାଙ୍ଗ୍ ବାହାରି ପଡ଼ଲେ ଗୁଟେ ଚ୍ୟାଲେଞ୍ଜ କରବାର୍ ଲାଗି ପଠାନପଡ଼ା। ପଠାନପଡ଼ାନ ଗୁଟେ କବର ସ୍ଥାନ, ଯେନ୍ ଜାଗାକେ ଆଜ୍ ତକ୍ କେହି ବି ସାହସ କରି କରି ଯାଇ ନା ପାରିଥାଇ। ତ ସେ ତିନ୍ହି ଜଣକର୍ ଭିତରୁ ବିଚାର କଲେ, ଯେ ବି ଆମର୍ ଭିତରୁ ସେ ଜାଗାକେ ଯାଇ ପାରବା, ତାହାକେ 10,000 ଟଙ୍କା ମିଶିକରି ସଭେ ଉଖରେଇ କରି ପୁରସ୍କାର ଦିଆଯିବା। ସେ ଭିତରୁ ଗୁଟେ ରାମଟିଙ୍ଗାଲୁ, ମୁଇଁ ଚ୍ୟାଲେଞ୍ଜ ସ୍ୱୀକାର କରୁଛେଁ ଆର୍ ଯିମି ବୋଲି ସ୍ଥିର କଲା। ସେ ଖରା ମାସର୍ ଝାଲ୍ ଘମ୍ ଘମ୍, ଗାମଛା ଖଣ୍ଡେ ଧରିଛେ, ଲୁଙ୍ଗିଟେ ପିନ୍ଧିଛେ। ତାହାକେ ସାବାସୀ ଦେଇକରି ଦୁହେଁ ପଠାଲେ। କାମ୍ କାଣା ଥିଲା? କାମ୍ ଥିଲା ସେ ଜାଗାକେ ଯାଇକରି, ସେ ପଠାନ କବର ସ୍ଥଲକେ ଯାଇକରି ମାର୍ତୁଲଟେ ଧରିକରି ଯିବ ଆର୍ କଣ୍ଟାଟେ ପିଟିକରି ଆଏବ। କାମ୍ ଥିଲା ଏତ୍କି। 10,000 ପାଏବାର୍ ଲୋଭ୍ ଇଆଡ଼େ ସନସନେ ଆନୁଛେ। 10,000 ପାଏଲେ ସେ ପହେଲା ଲୁଙ୍ଗି ଯେନ୍ ପିନ୍ଧୁଥିଲା, ସେ ଲୁଙ୍ଗିନୁ ଫୁଲପେଣ୍ଟ ଖଣ୍ଡେ ଘିନବା ବୋଲିକରି ବଢ଼ା ଉସତ ହଉଛେ। ତାର୍ ସାଙ୍ଗେ ଶନିବାର ହାଟୁ ସେ କେନ୍ତି କରି 100 ଟଙ୍କିଆ ଖାକି କୁର୍ତ୍ତାଟେ ଘିନବା ଯେ, ତାର୍ ବି ସେ ବିଚାର କରୁଛେ। ବଢ଼ା ଉସତ ହେଇକରି ଯାଉଛେ। ଆର୍ ବି ଅସରନ୍ତି ସ୍ୱପ୍ନ, ସ୍ୱପ୍ନର୍ ଦୁନିଆରେ ଯେନ୍ତା ସେ ଉଟୁବୁଟୁ ହେଇକରି ଭାସି ଯାଉଛେ। ତାର୍ ଛୁଆ ପିଲାର୍ ଲାଗି ସେ କୁରକୁରି, ଖେଲନା, ତାର୍ ସାଙ୍ଗେ ତାର୍ ମାଏଝିର୍ ଲାଗି କେନ୍ତିକରି ଭୁଲିଆ ମାନେ ବୁନଲା ଅରିଜିନାଲ ସମ୍ବଲପୁରୀ ଶାଢ଼ୀ ଖଣ୍ଡେ ନେଇ ନେବା ଯେ ସେ ବିଚାରରେ ଅଛେ। କିନ୍ତୁ ମନେ ଅଛେ, ଦିମାଗରେ ଅଛେ ସେ 10,000 ଟଙ୍କା। ପହଞ୍ଚିଲା, ମାହୋଲ ଦେଖିଛେ, କଣ୍ଟା ଖଣ୍ଡେ ଧରିକରି ଯାଇଛେ, ପିଟି କରି ଆଏବାର୍ ଅଛେ, ମାର୍ତୁଲ ବି ହାତେ ଧରିଛେ। ସାହସ ଜୁଟାଲା, ପାହେ, ପାହେ, ପାହେ କରିକରି ବଢ଼ିଛେ। ସାହସ ଜୁଟାଲା, କେନ୍ତିକରି ସେ କଣ୍ଟାକେ ସେନ କବର୍ନ ପିଟିକରି ଆସ୍ବା। ସାହସ ଜୁଟାଲା, କଣ୍ଟା ବି ପିଟି ଦେଲା, କିନ୍ତୁ ସେ ସେ ଜାଗାନୁ ଆର୍ ଫିରି କରି ଆସି ନା ପାରଲା। କାଏଁ ହେଲା ଯେ, ସେ କାଁ କରିଛେ, ସେ ଯେନ୍ ଗାମଛା ଖଣ୍ଡେ ଧରିଥିଲା, ସେ ଗାମଛା ଥି ତାର୍ କଣ୍ଟା ଖଣ୍ଡକ ପିଟି ଦେଇଛେ। ସେ ଗାମଛାରେ ମାର୍ତୁଲ ଯେନ୍ ଧରିଥିଲା, ସେ କଣ୍ଟାଟା ସେ ଗାମଛାରେ ପିଟି ଦେଇଛେ। ଆର୍ ଯେତେବେଲେ ଫଟ୍ କଲା ଦୌଡ଼ି କରି ପଲେଇ ଆଇମି ବୋଲଛେ, ସେ ସମୟରେ କିଏ ଗୁଟେ ମତେ ଇଟା ଘିଚଲାନ ବୋଲି ଭାବିଛେ। ଦେଖଲା ବେଲକେ ତାର୍ ଗାମଛା ଥି ସେ କଣ୍ଟାଟା ପିଟି ଦେଇଛେ। ତ ଦର୍ଶକ ବନ୍ଧୁ, ଶୁନଲେ ଗୁଟେ ଅରିଜିନାଲ ଶୁନଲା କାହାଣୀ। ତ ଇନ ଆମେ ଶିଖଲା ଯେ ଚ୍ୟାଲେଞ୍ଜ ସ୍ୱୀକାର କର୍ମା ସମିଆ ଜାନିକରି। ଏନ୍ତା ହିସାବେ ଚ୍ୟାଲେଞ୍ଜ ସ୍ୱୀକାର କରା ନାଇଁ ଯାଏ। ସାଇକୋଲୋଜି, ସେ ଯେନ୍ କଣ୍ଟା ଯେନ୍ ପିଟି ଦେଲା ତାର୍ ଗାମଛାରେ, ଆର୍ କିଏ ଗୁଟେ ଘିଚଲାନ ବୋଲିକରି ପଲେଇ ଆଏଲା, ଦେଖଲା ବେଲେ ସେ ଗାମଛାରେ କଣ୍ଟାଟା ପିଟି ଦେଇଛେ। କିନ୍ତୁ ତାର୍ ସାଇକୋଲୋଜି, ମତେ ଇଟା କିଏ, ମାନେ କିଏ ବେଲେ ଭୂତ୍, ପଠାନ ଏରିଆ, ପଠାନ ଜାଗା, ସେନ କେହି ଆଗରୁ ନାଇଁ ଯାଉଥାଇ। ତ ଭୂତ୍ ମତେ ଇଟା ଘିଚଲାନ ବୋଲି ଭାବି ଦେଇଛେ ଆରୁ ସ୍ପଟ୍ ଡେଥ୍। ସେଥିର୍ଲାଗି ଦେଖି ଚାହିଁକରି ଚ୍ୟାଲେଞ୍ଜ ସ୍ୱୀକାର କରୁନ୍, ସାଙ୍ଗସାଥି ଭିତରେ ମଜା ମସ୍ତି ଯେନ୍ କରୁଛନ୍, ଦେଖି ଚାହିଁକରି କରୁନ୍, ନିଜର୍ ଜୀବନକେ ବଞ୍ଚେଇକରି ରହୁନ୍, ନିଜର୍ ସୁରକ୍ଷା ନିଜର୍ ହାତରେ। ଏତ୍କି କରି ରହୁଛେଁ। ଇ ଭୂତ୍ କଥାନୀଟା ଏପିସୋଡ୍ 1 ଏ, କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରି ଜଣାବେ। ଆଉ ଯଦି ପସନ୍ଦ କରବେ, ଆଗାମୀ ଦିନରେ ଫେର୍ ନୂଆ ନୂଆ ଶୁନଲା କାହାଣୀ ମାନେ ଆପଣମାନଙ୍କୁ ମୁଇଁ ବତାମି, ମୋର୍ ହ୍ୱାଟ୍ସଆପ୍ ନମ୍ବର ଦେମି। ଆପଣମାନେ ଯଦି ଶୁନିଛନ୍, ଜାନିଛନ୍, ଭୂତ୍ କାହାଣୀ ମାନେ ମତେ ବତାବେ।